ସମଲେଇ, ଜୟ କୋଶଲ। ଯେନ୍ ମାନେ ଅନ୍ଧଭକ୍ତ ହେଇକରି, ଯେନ୍ ମାନେ ଆଉ ବି କେଁ ଭକ୍ତ ମାନେ ଅଛ, ମୁଇଁ ସେମାନଙ୍କୁ ପ୍ରଶ୍ନ କରୁଛେଁ, ତମେ ଅନ୍ଧଭକ୍ତ ବୋଲିକରି ନିଜକେ ପ୍ରମାଣ କରୁଛ ଯେ ମୁଇଁ ତମକୁ ପଚରଉଛେଁ ଯେ ତମେ ଉପକୂଲିଆ ଅନ୍ଧଭକ୍ତ କି ମୋଦିର ଅନ୍ଧଭକ୍ତ କି ଆଉ କାହାର? ମୁଇଁ ସେ ପ୍ରଶ୍ନ ଏଥିର୍ଲାଗି ପଚରଉଛେଁ ଯେ ଆଉ 20 ବରଷ ମାତ୍ର ବଞ୍ଚିଛେ ଇ ଖଣିଜ ସମ୍ପଦ ସରବାର୍କେ ପଶ୍ଚିମ ଓଡ଼ିଶାର। ଆଜ୍ ଉପକୂଲରୁ ଯଦି ଆଜ୍ ଲୋକ୍ ଆସିକରି ଇନ ଏମପିରେ ଖାଡ଼ା ହଉଛନ୍, ଆଉ ତମେ ଯଦି ତାହାକୁ ସମର୍ଥନ କରୁଛ, ତମେ କେତେ ବଡ଼ ବଡ଼ କୁକୁର ଯେ ପହେଲା ହିସାବ କର ନିଜେ। ମୁଇଁ ତମକୁ ଇଥିର୍ ଲାଗି କହୁଛେଁ ଯେ ଇଏ ଯେତେବେଲେ 10 ବରଷ ଉପରେ ହେଲା ମୋଦିର ଶାସନ, 25 ବରଷ ହେଲା ନବୀନ ପଟ୍ଟନାୟକର ଶାସନ, ମିଳିତ ମେଣ୍ଟ, ଲୋକ୍ ଭାବି ନି ପାରବାର୍ ଯେ ଯେନ୍ ମାନେ ଆଜ୍ ଆଇଛନ୍ ଏଗେନଷ୍ଟ ବୋଲିକରି, ଆଜ୍ ଯଦି ସମ୍ବଲପୁର ଲୋକସଭାରେ ଯଦି କହୁଛ କି ଏଗେନଷ୍ଟ ଅନ୍ ସେମାନେ ମାନେ ବୋଲିକରି କହୁଛ ଦୁଇ ଲୋକ, ତ ହେ ଦୁଇ ଲୋକ ବିଜେପି ବିଜେଡି ଅନ୍, ସେମାନେ କେଲ୍ ଯେ ବି ଜିତବା 50% ତାଙ୍କର ସେୟାର ହେ। ଇନି ପଶ୍ଚିମ ଓଡ଼ିଶାର ସବୁ ଖଣି ଖାଦାନ ଲୁଟି ହେଇଛନ୍ ସେମାନେ। ଆଉ ତମେ ମାନେ କୁକୁର ହେଇକରି ତାକର ଭୁକୁଛ, ଅନ୍ଧଭକ୍ତ ଆଉ କାଁ କାଣା ବୋଲିକରି। ଲାଜ ଲାଗବାର କଥା ତମକୁ ମାନକୁ। ଇନ ଯେତେବେଲେ ଇ ଅଞ୍ଚଳରେ କହ ପଶ୍ଚିମ ଓଡ଼ିଶାର ଦାଦନ ସମସ୍ୟା, ସେଟା ଅନ୍ଧଭକ୍ତ କି କାଣା ଯେ? ଇନି କହ ଯେ ଇ ଅଞ୍ଚଳରେ ଖଣି ଖାଦାନ କମ୍ପାନୀ ଥିଲା ସତ୍ତ୍ୱେ ଇ ଅଞ୍ଚଳର ପିଲାକୁ ନିଯୁକ୍ତି ନି ମିଲବାର। କହ ତମେ କେତେ ବଡ଼ ଅନ୍ଧଭକ୍ତ ଯେ? କହ ଯେ ଯେତେବେଲେ ଜନ ଶୁଣାଣି ହଉଛେ, ସେତେବେଲେ ଲେଡିଜ ମାନକୁ, ଆମକୁ ମାନକୁ ଲାଠି ଚାର୍ଜ କରାଯାଉଛେ। ବାର ବାର ଜନ ଶୁଣାଣିରେ ଜବରଦସ୍ତି ସେ ଜନ ଶୁଣାଣିକେ ସକ୍ସେସ କରି ଦିଆ ହଉଛେ। କେଡ଼େ ବଡ଼ ଅନ୍ଧଭକ୍ତ ଯେ? ଆଉ ଶୁନ ଯେ ଯେତେବେଲେ ଇ ଅଞ୍ଚଳରେ ଆମର ମାଇନିଂ ଏରିଆରେ ଯେତ୍କି ବି ଅଛେ, ସମ୍ବଲପୁର, ଝାରସୁଗୁଡ଼ା ନୁ ଧରିକିରି ସୁନ୍ଦରଗଡ଼ ତକ୍ କି ଆମର ଲାଞ୍ଜିଗଡ଼ ତକ୍, ପୁରା ପୁରି ଯେତ୍କି ଜଙ୍ଗଲ ଏରିଆ ଅଛେ, ସବୁ ଜଙ୍ଗଲ ଏରିଆ ପୁରା ପୁରି ଏଛିନି ସାଫ କରିଦେବେ। ହିମଗିର ବ୍ଲକରେ ସୁନ୍ଦରଗଡ଼ ଜିଲ୍ଲାର 18ଟା କମ୍ପାନୀ ଯେନ୍ ପୁରା ଜଙ୍ଗଲ ଶୋଷଣ କରାଯିବା, ପୁରା ଜଙ୍ଗଲରେ ଯେତ୍କି କୋଇଲା ଅଛେ ସବୁ ବାହାର କରିକରି ଅଲଗା ଯିବା। ଝାରସୁଗୁଡ଼ା ଜିଲ୍ଲାରେ ରୁଲ ନିନ ଯେ ଭାରତର ସମ୍ବିଧାନ ନି କହେବାର୍ ଯେ ଯେତ୍କି କମ୍ପାନୀ ହେଲାନ, ମାନେ ମନୁଷ ରହି ନି ପାରନ୍ ଇ ଏରିଆରେ। ତମେ କେଡ଼େ ବଡ଼ ଅନ୍ଧଭକ୍ତ ଯେ ଭାବ। ହେ ପ୍ରାଇଭେଟେସନରେ ମୁଇଁ ଦିନେ ମୋଦିକେ ସମର୍ଥନ କରୁଥିଲି ଯେ ଭାବୁଥିଲି ଯେ ଯେହେତୁ ପ୍ରାଇଭେଟେସନ ହେଲା, ଲୋକାଲ ପିଲା ନିଯୁକ୍ତି ପାଇବେ, ଏଇ ଅଞ୍ଚଳର ଭଲ୍, ଯେନ୍ ତାର ନୂଆ ନୂଆ ସମ୍ବିଧାନ ମାନେ ଯେନ୍ ଚେଞ୍ଜ କଲା, ସେ ଯେନ୍ କୋଲ ଆକ୍ଟରେ ଯେନ୍ ସମ୍ବିଧାନ ଅଛେ, ସେତୁ କୌଣସି ଏନ୍ତା ପ୍ରାବଧାନ ନାଇନ ଯେ ଲୋକାଲ ପିଲାକେ ଇ ଅଞ୍ଚଳରେ ନିଯୁକ୍ତି ମିଲି ପାରବା ବୋଲି। ବଡ଼େ ବଡ଼େ ସିଣ୍ଡିକେଟ, ଦଲାଲ ଲାଗିଛନ୍। ଆଉ ନିଜର ଇ ଅଞ୍ଚଳରେ ପିଲାମାନକୁ ନିଯୁକ୍ତି ନି ମିଲବାର୍। ତମେ କେଡ଼େ ବଡ଼ ଅନ୍ଧଭକ୍ତ କି କାଁ କାଣା ଯେ ମତେ କହ। ତମକେ କେଭେ ତମେ ଇ ମାଟିର୍ ଲାଗି ମୁଇଁ ମାନୁଛେଁ, ତମେ ଯଦି ହେତ୍କି ବଡ଼ ଦେଶର ନେତା ଯଦି ହେବାର ଅଛେ, ଦେଶରେ ଯାଇକରି ରାଜନୀତି କର ନ, କିଏ ମନା କରୁଛେ ତମକୁ? ହେଁ? ଇ ମା ମାଟି ଏଛିନି ଶୋଷଣର ଶିକାର ହଉଛେ। ଇନ ନା କୌଣସି ଅଞ୍ଚଳରେ ଭଲ୍, ମତେ ଗୁଟେ ଜିନିଷ କହ, ଇମାନେ ଆଜ୍ ସମ୍ବଲପୁର ଲୋକସଭାରେ ଯଦି ଦୁହି ପଟ ଆସିକରି ଉପକୂଲିଆ ଦୁଇଟା ଯଦି ମାନେ ଖାଡ଼ା ହେଇଛନ୍, ଆଜ୍ ପଶ୍ଚିମ ଓଡ଼ିଶାରେ ଗୁଟେ ଭଲ୍ ହସ୍ପିଟାଲ ଅଛେ କେଁ, ତାର ପ୍ରମାଣ ଦିଅ ମତେ। ସେ ନବ ଦାସ ହଉ, ପ୍ରସନ୍ନ ଆଚାର୍ଯ୍ୟ ହଉ, ଯାହାକେ ହେଲେ ବି ଏୟାର ଲିଫ୍ଟ କରିକରି ନେଇଗଲେ, କିନ୍ତୁ ପଶ୍ଚିମ ଓଡ଼ିଶାର ଗରିବ ଲୋକ କାଣା କଲେ? ଆଜ୍ ତମେ କହେଲ ଏୟାରପୋର୍ଟ ହେଲା, ଏୟାରପୋର୍ଟରେ କିନ୍ ଗରିବ ଲୋକଟେ ଯାଇ ପାରବା? ମୋଦି ଦିନେ କହିଥିଲା ଯେ हवाई चप्पल पहनने वाला भी हवाई यात्रा କରବା ବୋଲିକରି। ତାର ବାଦ ମୋଦି କହିଥିଲା ଯେ ଗ୍ୟାସ ସିଲିଣ୍ଡର, ଯେତେବେଲେ ମୋଦି 2000, ସର୍ଚ୍ଚ କର ଗୁଗଲରେ, 2014ରେ ଯେତେବେଲେ ସତ୍ତାରେ ଥିଲା, ତାର ଦାମ କେତେ ଥିଲା? 500 ଟଙ୍କା ଭିତରେ ଥିଲା। କିନ୍ତୁ ଆଜ୍ ଗ୍ୟାସ ସିଲିଣ୍ଡରର ଦାମ 1000 ଉପରେ ଅଛେ। କିଏ ଗରିବ ଲୋକ ଚଲେଇ ପାରବା ତାର? ଆଜ୍ ସ୍କୁଟିଟେ ଘିନଲେ ମୋଦିର 2014 ଆଗନୁ ସର୍ଚ୍ଚ କର, 50,000 ଭିତରେ ମିଲୁଥିଲା, ଆଜ୍ ଲାଖେ ଟଙ୍କା ତାର ଦାମ ଅଛେ। ଗରିବ ଲୋକଟେ ଘିନି ପାରବେ? କିନ୍ତୁ ଆଜ୍ ଯଦି କିଏ ଯଦି ଘିନିକରି କିନ୍ ସେକେଣ୍ଡ ହ୍ୟାଣ୍ଡ ଗାଡ଼ିଟେ ବି ଚଲଉଛେ ବେଲେ କାଲ୍ ପରମିଟ କି କାଣା ଥିର୍ ଲାଗି ଯଦି ଟିକେ ମିଷ୍ଟେକ୍ ଥିବା, ଚାଲାନ କାଟି ଦଉଛନ୍ 10,000, 20,000ର। ଗରିବ ଲୋକ, ଆଜ୍ ତମେ କେତେ ବଡ଼ ଅନ୍ଧଭକ୍ତ ଯେ ତାର ମତେ ଜବାବ ଦିଅ। ମୁଇଁ ଇଥିର୍ ଲାଗି କହୁଛେଁ ଯେ ସିଷ୍ଟମକେ ଯେତେବେଲେ ରାହୁଲ ଗାନ୍ଧୀ ହେଲା, ଲୋକ୍ କହେଲେ ମତେ କଂଗ୍ରେସିଆ ମାଇଣ୍ଡେଡ ହେଇଗଲା ବୋଲିକିରି ମୋର୍ ପୋଷ୍ଟରେ। ମୁଇଁ କହୁଛେଁ ଯେ ଦେଶର ସମ୍ବିଧାନ ମାନେ ଏଛିନି ଯେନ୍ ପ୍ରକାର ମୋଦି କଲାନ, ଲାଷ୍ଟକେ ଇଲେକ୍ସନ ବି ନି ହୁଏ 2029ରେ। ଇଟା ବି ଆମର୍ ଦେଶର ଲାଗି ବିପଦ ହେବା। ଆରେ, କାଏଲ୍ ଯଦି 2 ବରଷ ତକ୍ ଆନ୍ଦୋଳନ କଲୁ, ଭୁକେ ପିଲାମାନେ ନିଜର ହକ୍ ଥିଲା, ନିଜର ଯେନ୍ଟା ଦାବି ଥିଲା, ସେଟାକେ ଉପସ୍ଥାପନା କରିକରି ଖରା ମାସର 45 ଡିଗ୍ରୀ ତାପମାତ୍ରାରେ ପିଲାମାନେ ଅନଶନ କରୁଥିଲେ, କିନ୍ତୁ କେଭେ ବି ସରକାର ଶୁନଲାନି। ଦୁହି ତ ସରକାର ମିଲିଜୁଲି ସରକାର, ସେନ ସବୁ ସମର୍ଥନ ମିଲୁଛେ, ସାଙ୍ଗେ ଜାଣା ତେହେଲେ ତାଣା ଚଲଉଛନ୍, ଖଣିଜ ସମ୍ପଦ ଲୁଟୁଛନ୍। କିନ୍ତୁ ଏଜ୍ ଆମର୍ କଥା କିଏ ନି ଶୁନଲେ। କିନ୍ତୁ କାଏଲ୍ ଯେତେବେଲେ ରାହୁଲ ଗାନ୍ଧୀ ହେଲା, ପ୍ରଶାସନ ଜାଗଲା, ସରକାର ଚେତଲା। ମୋର୍ କହେବାର୍ କଥା ଇଟା ଯେ ତମେ ଶାସନ କର, କର, ଭଲ୍ କର, କେହେ ମନା ନି କରନ୍ ତମକୁ। କିନ୍ତୁ ଯେତେବେଲେ ଦେଶର ବିପକ୍ଷ ଯଦି ନି ଥିବା, ଯେନ୍ତା ଯେତେବେଲେ ଅଟଲ ବିହାରୀ ବାଜପେୟୀ ଯେତେବେଲେ ଗୁଟେ ଭୋଟ ଲାଗି ବି ନିଜର ସତ୍ତାକେ ହରେଇଦେଲେ, ଠିକ୍ ଅଛେ, କିନ୍ତୁ ସେତେବେଲେ ଅଟଲ ବିହାରୀ ବାଜପେୟୀ ବି କହିଥିଲେ ଯେ ଯଦି ଆଜ୍ ସତ୍ତାରେ ଆମେ ବିପକ୍ଷରେ ବସମୁ ବେଲେ ବି ଯେ ଆମର୍ ସହଯୋଗ ନେଇକରି ତମେ ସରକାର ଚଲାବାର୍କେ ପଡ଼ବା ବୋଲିଥିଲେ, କଂଗ୍ରେସକେ କହିଥିଲେ ସେତେବେଲେ। କିନ୍ତୁ ଆଜ୍ ମୁଇଁ ତମକୁ କହିଥିଲି, ପଶ୍ଚିମ ଓଡ଼ିଶାର ଭଲ୍ ଭବିଷ୍ୟତ, ଇ ଅଞ୍ଚଳର ମାଟିର ଭବିଷ୍ୟତ ଲାଗି, ଇ ଉଜ୍ଜଳ ଭବିଷ୍ୟତ ଲାଗି ମୁଇଁ ତମକୁ କହୁଛେଁ ଯେ ଆଜ୍ ଗରିବ ପିଲା ଗୁଟେ ଭଲ୍ ଯେନ୍ ଧନୀ ଲୋକ୍ ଗୁଟେକର୍ ସାଙ୍ଗେ ଗୁଟେ ଭଲ୍ ସ୍କୁଲରେ ପାଠ ପଢ଼ି ପାରବେ, ଗରିବ ଧନୀ ଲୋକ୍ ସମାନ ଅନ୍ କେଁ? One nation, one education, ତ ୱାନ୍ ନେସନ୍, ୱାନ୍ ଇଲେକ୍ସନ୍ କର, ସବୁ କର ସିଷ୍ଟମ, ଦେଖମା କେତେ ଦମ୍ ଅଛେ ଯେ। କିନ୍ତୁ ଭାରତର ସାମ୍ବିଧାନିକ ସ୍ଥିତିକେ ବିଗାଡ଼ବାର୍ ଲାଗି ପୁରାପୁରି ସବୁ ବିପକ୍ଷକେ ଯଦି ଅଗର ଜେଲ ପଠେଇ ଦିଆଯିବା, ତାଙ୍କର ସବୁ ଫଣ୍ଡିଙ୍ଗକେ, ଆରେ ତମେ ଯେନ୍ କଥା ମାନେ କହୁଛ, ପାକିସ୍ତାନ ଯେନ ଗାଏ କଟା ଯାଏସି ଯେନ୍ ମସିନ, ସେନ ଭାରତୀୟ ଜନତା ପାର୍ଟି ଆନିଛେ ପଇସା। ହର୍ କମ୍ପାନୀନ କାଁ ଦରକାର ଥିଲା? ଯଦି ଏତେ ଭଲ୍ କାମ କରିଛେ ମୋଦି ସରକାର, କାଁ କରି ତମେ ଏତ୍କି ଟଙ୍କା ଆନୁଛ ମତେ ବତ? ତାର କାରଣ ଉତ୍ତର ଦିଅ ମତେ। ଯଦି ଏତ୍କି ଡେଭଲପମେଣ୍ଟ କରିଛେ, ମୁଇଁ ମୋର୍ ପଶ୍ଚିମ ଓଡ଼ିଶାର ଲାଗି ମୁଇଁ ଲଢୁଛେଁ, ମୁଇଁ ପଶ୍ଚିମ ଓଡ଼ିଶାର କଥା କହୁଛେଁ। କିନ୍ତୁ ଯେତେବେଲେ ତମେ ମାନେ ବାଧ୍ୟ କରୁଛ, ଇ ଜିନିଷ ମୁଇଁ କହୁଛେଁ କି ବିପକ୍ଷ ଥିବା ବେଲେ ପଶ୍ଚିମ ଓଡ଼ିଶାର ଆବାଜ କେବେ ଉଠେଇ ପାରବା ବୋଲିକରି ଆମେ କହୁଛୁ। ଯେହେତୁ ସତ୍ତା ପକ୍ଷ ଦୁହି ଲୋକ ବିଜେପି ବିଜେଡି ଥାଇକରି ଆମର କିଛି କଥା ନି ଶୁନବାର୍। ଯେନ୍ ମାନେ ଆଜ୍ ରାଜନୀତି କରୁଛ, ଯେନ୍ ମାନେ ଅନ୍ଧଭକ୍ତ ହେଇକରି ବଡ଼େ ବଡ଼େ ଭାଷଣ ମାରୁଛ, ତାର ଉତ୍ତର ଦିଅ ତମେ ମାନେ ଯେ ଇ ଅଞ୍ଚଳର ଯେନ୍ ପଶ୍ଚିମ ଓଡ଼ିଶାକେ ସବୁ ଜିନିଷରେ ଶୋଷଣ କରାଯାଇଛେ, ଯେତ୍କି କମ୍ପାନୀ ଅଛେ ସବୁ ହେଡ୍ ଅଫିସ ସେନ କଟକ ଭୁବନେଶ୍ୱରରେ, ସେନ ହାଇକୋର୍ଟ, ସେନ ବିଧାନସଭା, ସେନ ତମର ବଡ଼େ ବଡ଼େ ହସ୍ପିଟାଲ, ସେନ ବଡ଼ ବଡ଼ ୟୁନିଭର୍ସିଟି, ସବୁ କିଛି ସେନ ଥିବା। ଆଉ ତମେ ଦଲାଲି କରୁଥିବ ଉପକୂଳିଆକର ଅନ୍ଧ ଭକ୍ତ କି କାଣା ଅଛେ ତ ମୁଇଁ ନାଇଁ ଜାନି, କିନ୍ତୁ ଇ ମା ମାଟିର୍ ଲାଗି ତମର ଯଦି ଦିହେଁ ରକତ୍ ଅଛେ, ପଶ୍ଚିମ ଓଡ଼ିଶାର ବୀର ସୁରେନ୍ଦ୍ର ମାଟିର୍ ଛୁଆ ଅଛ ବେଲେ କିନି ଇ ମା ମାଟିର୍ ଲାଗି ଲଢ଼େଇ କର। ଇ ଅଞ୍ଚଳର ଯେନ୍ ଲୋକ୍ ସ୍ୱାଧୀନ ପ୍ରାର୍ଥୀ ହଉ, ବିଜେପି ହଉ, ବିଜେଡି ହଉ, କଂଗ୍ରେସ ହଉ, ଭଲ୍ ମନୁଷ୍ ଯେ ଜୟ କୋଶଲର ସାମ୍ନାରେ ନିଜର ମା ମାଟିର୍ ରକ୍ଷା ଲାଗି ଯେ ନିଜର ଅଞ୍ଚଳ ଲାଗି ଲଢ଼େଇ କରୁଛେ, ତାହାକେ ତମେ ଇଟା କର, ସପୋର୍ଟ କର। ଆଉ ତମେ ମାନେ ଇ ଭାଷଣ ମାରୁଛ ଯେ ଇ ଏୟାରପୋର୍ଟ ବନେଇଦେଲେ। ଆରେ, ଏୟାରପୋର୍ଟରେ ଗରିବ ଲୋକ୍ ନି ଯାଅନ୍। ବନ୍ଦେ ଭାରତ ଏକ୍ସପ୍ରେସର ଭାଷଣ ମାରୁଛ, ବନ୍ଦେ ଭାରତ ଏକ୍ସପ୍ରେସରେ ଆଜ୍ ଗରିବ ଲୋକଟେ ଯାଇ ପାରବା କେଁ? ତାର ଉତ୍ତର ଦିଅ ମତେ। କାଏଲ୍ ଯେତେବେଲେ 100% ଏଫଡିଆଇ ମୋଦି ଆନିକରି ହେବା ପ୍ରାଇଭେଟାଇଜେସନରେ ରେଲୱେରେ, ସେତେବେଲେ ଆଦାନୀ ଅମ୍ବାନୀ ଚଲାବେ, ସେତେବେଲେ ଗରିବ ଲୋକ୍ ସେ ଭିତରକେ ଢୁକି ବି ନି ପାରେ। ସିକ୍ୟୁରିଟି ଗାର୍ଡ ରଖିଦେବା, 10,000 ଟଙ୍କା ଦରମା ଦେବା, ଆଉ ଗରିବ ଲୋକକୁ ସେ ଭିତରକେ ଢୁକି ବି ନି ଦିଅନ୍। ଯେନ୍ତା ଏଛେନି କିଏ ଯଦି ଗରିବ ଲୋକ୍ ପଇସା ନି ଥିଲେ ବି ଯେନ୍ତା ଯଦି ଜେନେରାଲ ବଗିରେ ପଲେଇ ଯାଇ ପାରୁଛି ହେଲେ କଟକ ଭୁବନେଶ୍ୱର କି କିନକେ ବି ହଉ। କିନ୍ତୁ ଏଜ୍ ତମର ସବୁ ପ୍ରୋଜେକ୍ଟର ଜିନିଷ ହିସାବ ମୁଇଁ ମାଗୁଛେଁ ଯେ ସଭେ ରାଜନୀତି କଲେ, ଏଜ୍ ଇନ ଚଲୁଛେ କାଁ କାଁ ବସ୍ ମାନେ ପୂର୍ବ ଓଡ଼ିଶାକେ ଚଲବା, ସେନି ଟୁରିଜମ ଲାଗି। କିନ୍ତୁ ହେତ୍କି ଦମ୍ ଅଛେ ବେଲେ ନରସିଂହନାଥ ନିକେ, ହରିଶଙ୍କର ନିକେ, ଆଉ ଯେନ୍ ପଶ୍ଚିମ ଓଡ଼ିଶାର ବଡ଼ ବଡ଼ ତୀର୍ଥ ଜାଗା ମାନେ ଅଛେ, ସେ ଜାଗାକେ ପୂର୍ବ ଓଡ଼ିଶାନୁ ଧରିକରି ପଶ୍ଚିମ ତକ୍ ସବୁ ଜାଗାନୁ ବସ୍ ଚଲା ଯାଉ ନରସିଂହନାଥକେ। ନିଜର ଦମ୍ ଅଛେ, ନିଜର ମାର୍ ଗୁରସ୍ ପିଇଛ ବେଲେ କହ, ଉତ୍ତର ଦିଅ ତାର। ବହୁତ ହିସାବ ଅଛେ, ଗୁଟେ ଗୁଟେ କରି ଦେମି। ମୁଇଁ କିଛି ନି କହେବାର୍, ଏତେ ଦିନ କଲେ କଲେ ଥିଲି, ଇଲେକ୍ସନ ଟାଇମର ଲାଗି ବୋଲି ନି କିଛି କହୁଛି, କିନ୍ତୁ ଯେତେବେଲେ ତମେ ମାନେ ବାଧ୍ୟ କରୁଛ, ଯଦି ଉତ୍ତର ଦେମି କିନି, ତମେ ପଲାବାର ବାଟ ବି ନି ପ, ଇଟା ବି ମନେ ରଖିଥ। ଜୟ ମା ସମଲେଇ, ଜୟ କୋଶଲ। ନିଜର ଯଦି ଦମ୍ ଅଛେ, ଯେ କୋଶଲର ନାରାରେ, କୋଶଲର ବ୍ୟାନରରେ ଯେ ରାଜନୀତିକରେ ଆସିଛେ, ସେ ସ୍ୱାଧୀନ ପ୍ରାର୍ଥୀ ହଉ, ବିଜେପି ହଉ, ବିଜେଡି ହଉ, ନେତ୍ରାନନ୍ଦ ସାହୁ ହଉ, ହେ ଜାଗାରେ ଖାଡ଼ା ଥିବା, ଇଟା ସୁନିଶ୍ଚିତ ହେ। କିନ୍ତୁ ଯେନ୍ ମାନେ ଧୋକା ଦେଇଛ, ଇ ଅଞ୍ଚଳକେ ତବାହ କରିଦେଇଛ, କମ୍ପାନୀ ମାନଙ୍କର ବିକି କରି, କମ୍ପାନୀ ମାନଙ୍କର ଆଜ୍ ଗୁଟେ ବି ପିଲା ମାନଙ୍କର ଲାଗି ଏମ୍ପ୍ଲୟମେଣ୍ଟ ଲାଗି ଗୁଟେ ବି ନେତା ଆଜ୍ ଲଢ଼େଇ ନି କରବାର୍ କି ରେଭୁଲେସନ ଲାଗି ଯେନ୍ ମାନଙ୍କର ଜଙ୍ଗଲ ଜମି ଛଡ଼େଇ ଦିଆ ହଉଛେ, ଚାକରି ଦିଆ ନି ଯିବାର୍, କେନ୍ତା ଅବସ୍ଥାରେ ପାଗଲ ହେଇକରି ବୁଲୁଛନ୍ କେତେ ଲୋକ୍। ମୋର୍ ସାଙ୍ଗେ ଆଏବ, ଦେଖାମି କେଡ଼େ ବଡ଼ ବଡ଼ ଅନ୍ଧ ଭକ୍ତ ଅଛ ଯେ ମତେ। ମୁଇଁ ହର୍ ଜିନିଷର ହିସାବ ଦେମି, ଓ କାଁ କାଁ ଭକ୍ତ ଅଛେ ଯେ ଦେଖାମି ମୁଇଁ। ଆମେ କାମ୍ ବି ଯେନ୍ତା କରସୁଁ, ଅଞ୍ଚଳରେ ଲଢ଼େଇ ବି ଯେନ୍ତା କରସୁଁ, ହେନ୍ତା ଜବାବ ବି ଦେସୁଁ। ନିଜର ଯଦି ଦମ୍ ଅଛେ, ଫେସବୁକରେ ଲଢ଼େଇ ନାଇଁ କର, ସାମ୍ନାରେ ଆସ। ଆମେ ଯେନ୍ତା ଲଢ଼େଇ ହଉଛେ, ମାର୍ ବି ଖାଉଛୁଁ, ଲୋକଙ୍କ ଲାଗି ଲଢ଼େଇ ବି କରୁଛୁଁ। ଆଉ ଯେନ୍ ମାନେ ଇ ଯେନ୍ ଉଲ୍ଟା ପୁଲ୍ଟା କରୁଛ, ସେ ଜିନିଷର ଲାଗି ସତର୍କ ରୁହ। ଏତ୍କି କହେମି, ଜୟ ମା ସମଲେଇ।